ତ ଗୁଡ୍ ମର୍ଣ୍ଣିଂ, ଗୁଟେ ନୂଆ ଭ୍ଲଗ୍‌କେ ସ୍ୱାଗତ କରୁଛେଁ ଆପଣମାନକୁ। ତ ଆମେ ଫିଲହାଲ ଅଛୁଁ ଏବେ ମନାଲିର ଡିଷ୍ଟ୍ରିକ୍ଟ କୁଲୁରେ, କୁଲୁ ପହଞ୍ଚି ଯାଇଛୁଁ। ଏନର ଭ୍ୟୁ ବହୁତ ବଢ଼ିଆ, ବହୁତ ସୁନ୍ଦର ଅଛେ। ଆମେ ଫିଲହାଲ ଏବେ ବସ୍ ଷ୍ଟାଣ୍ଡ ଭିତରେ ଅଛୁଁ। ଆପଣମାନକୁ ଗୁଟେ ବାହାରକେ ଯାଇକରି ଦେଖାଉଛେଁ କେନ୍ତା ଅଛେ ଏନର ଭ୍ୟୁଟା। ଫୁଲ୍ ଡିଷ୍ଟ୍ରିକ୍ଟ କୁଲୁ, ପାହାଡ଼। ପାହାଡ଼ ଉପରେ ଘର। ଷ୍ଟାଣ୍ଡ। ଧୀରେ ଧୀରେ ମନାଲିକେ ଏଣ୍ଟର କରୁଛେ ଏଟା। ତ ଏଇଟା ହଉଛେ ପ୍ରାଇଭେଟ ବସ୍ ଷ୍ଟାଣ୍ଡ ମନାଲି। ମନାଲି ନିକେ ପୁରା ଏଣ୍ଟର କରି ପକାଲୁ। ପ୍ରାଇଭେଟ ବସ୍ ଷ୍ଟାଣ୍ଡ ମନାଲି ଏଇଟା। ଇ ବସ୍ ଆମକୁ ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡରେ ଛାଡ଼ବା ମନାଲିର ପୁରା, ଯେନ୍ଟା କି ମଲ୍ ରୋଡରେ ଅଛେ। ଅଲମୋଷ୍ଟ 9 ବଜି ଯିବା। ବସ୍ ଆମକୁ ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡ ମନାଲି ନ ନେଇକି ଛାଡ଼ବା। ଆଉ ଆମକୁ ଇନୁ ଯଦି ଆମେ ପ୍ରାଇଭେଟ ବସ୍, ତ ପ୍ରାଇଭେଟ ବସ୍ ଥି ଫିର୍ ଆମକୁ ଗୁଟେ ଟ୍ୟାକ୍ସି କରବାର୍ ଲାଗି ପଡ଼ିତା। ତ ଇନେ ଆମକୁ ଟ୍ୟାକ୍ସି ଫ୍ୟାକ୍ସି କିଛି କରବାର୍ ନି ପଡ଼େ, ଡାଇରେକ୍ଟ ଆମକୁ ପୁରା ମେନ୍ ଟାଉନରେ ଛାଡ଼ବା। ଏଇଟା ଆମର ଗଭର୍ନମେଣ୍ଟ ବସ୍, ଯେନ୍ଟା କି ମଲ୍ ରୋଡରେ। ତ ଆମକୁ ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡରେ ଉତାରି ଦେଇଛେ। ଇନର ଭ୍ୟୁ କିଛି ଏନ୍ତା ଅଛେ ଭ୍ୟୁଟା। ସୁନ୍ଦର ଭ୍ୟୁ ଅଛେ। ଗୁଟେ ଏବେ ହୋଟେଲ ଗୁଟେ ଖୋଜମୁ ନା। ତ ବହୁତ ଦଲାଲ ଗୁଡ଼ା ଅଛନ୍, ଯେନ୍ ମାନେ ହୋଟେଲ ଦିଲଉଛନ୍, ବାକି ଆମେ ହୋଟେଲ ଦଉଛନ୍, ବାକି ଆମେ ହୋଟେଲ ନିଜେ ଖୋଜମୁ ଭାବୁଛୁଁ। ଶସ୍ତାରୁ ଶସ୍ତା ହୋଟେଲ ଟିକେ ଟ୍ରାଏ କରମୁ, ଚିପେଷ୍ଟ ହୋଟେଲ ଖୋଜବାର୍ ଲାଗି ଟ୍ରାଏ କରମୁ। ଆଉ ଟିକେ ଭଲ୍ ଜାଗାରେ ଟିକେ ଦେଖମୁ ରହବାର୍ କେ। ତ ମୋର୍ ପଛଦିଟା ମଲ୍ ରୋଡ ଅଛି ଏଟା। ଏଇନା ମଲ୍ ରୋଡରେ ଭାବୁଛୁଁ ହୋଟେଲ ନେଇଯିମୁ। ଯାଉଛୁ ଗୁଟେ ହୋଟେଲ ଦେଖବାର୍ ଲାଗି। ଏଟା ମଲ୍ ରୋଡ ଏ ମନାଲିର। କିଛି ଏଛନ୍ ଦୁକାନ ବଜାର ନୁହେଁ ଖୁଲେ ଏଛନ୍, ଖୁଲବା ଆଉ ଟିକେ ଟାଇମ୍ ଲାଗ୍ବା। ବହୁତ ଥଣ୍ଡା ଅଛି ଏନେ, -2-3 ଡିଗ୍ରୀ ସେଲସିୟସ୍ ଅଛି ଏବେ। ଖରା ହେଲାନ, ସୂର୍ଯ୍ୟ ଉଦୟ ହେଲାନ, ଫିର୍ ବି -2-3 ଡିଗ୍ରୀ ସେଲସିୟସ୍ ନ ଅଛି। ବହୁତ ଭିତରକେ ଯିବାର୍ ଲାଗି ପଡୁଛେ। ଦେଖୁନ୍ ଟିକେ, ଦେଖିଦିଉନ୍ କେନ୍ତା ଅଛି ଟିକେ ହୋଟେଲଟା। ଭଲ୍ ନି ଲାଗଲେ ନି ରହୁ, ନୂଆ ହୋଟେଲ ଦେଖମା। ହୋଟେଲକେ ପଲେଇ ଆଇଥିଲୁ। ହଁ, ହୋଟେଲର ନାଁ କାଣା କହିଲେ ତ? क्या बोले इनका नाम, होटल का नाम? होटल रानिका। ହଁ, ବାକି ମାନେ ରୁମ୍ ଦେଖି ଯାଇଛନ୍, ଆଉ ମୁଇଁ ଲବିରେ ଅଛେଁ। ठीक है भैया, आते हैं। ଏଟାକୁ ତ ପସନ୍ଦ ହେଲା, ସିଙ୍ଗଲ ବେଡ୍ ଛୋଟ ଛୋଟ ରୁମ୍ ବୁଲଛନ୍। ତ ନେକ୍ସଟ ରୁମ୍ ଦେଖସୁଁ। ତ ଆମକୁ ଇନେ ମିଲିଗଲା, ମଲ୍ ରୋଡ ପାଖେ ଗୁଟେ ଆମକୁ ରୁମ୍ ମିଲିଗଲା, ଯେନ୍ଟା କି ଟିକେ ଓଲ୍ଡ ଷ୍ଟାଇଲ୍‌ର ଅଛେ, ଲେକିନ୍ ବହୁତ ସୁନ୍ଦର ଅଛେ। ଆଉ କମ୍ ଦାମ ବି ମିଲଛେ, 1200 ଟଙ୍କା ପର୍ ଡେ ପଡୁଛେ ଆମକୁ। ମଲ୍ ରୋଡ ପାଖେ ଅଛେ, ଜଷ୍ଟ ପାଖେ, ପୁରା ସାମ୍ନା ଥି ଅଛେ ମଲ୍ ରୋଡ। ଆଉ ଯେନ୍ କି ବୁଲି ଯିମୁ ବୋଲେ ବି ଆରାମସେ ଯାଇପାରମୁ, ସବୁ କିଛି ଇନେ ହେଇପାରବା ମନାଲି ପାଖେ। ଆଉ ଏନ୍ତା କିଛି ନା ରୁଲ୍ ରେଗୁଲେସନ୍ ଇନା, ଆରାମସେ ବିନ୍ଦାସ ଯେତେବେଲେ ଆସି ପାରଲ, ଏମିତି ଯେତେବେଲେ ଆଣି କରି ପାରଲ, ବଢ଼ିଆ ଅଛେ ଜାଗା। ଏଇଟା ତାର ବ୍ୟାକୟାର୍ଡ ହେ। ଏଇ ସାର୍ ଆମକୁ ରୁମ୍ ଦେଲେ, ସାର୍‌ଙ୍କର ନାଁ, सर आपका नाम? दिनेश शर्मा सर। दिनेश शर्मा। आपका होटल का नाम सर? जमुना। जमुना, होटल जमुना। ତ ଏଇ ସାର୍ ଆମକୁ ଦେଲେ। Thank you sir. Sir ଆମକୁ ହୋଟେଲ ଦେଲେ, ହୋଟେଲ ରୁମ୍ ବଢ଼ିଆ ଅଛେ ନା, ଆପଣ ପୁରା ଏନ୍ଜୟ କରି ପାରବ ବୋଇଲେ ସାର୍। ବଢ଼ିଆ ଲୋକ, ଏକ ନମ୍ବର ଲୋକ। ଆଇବ, ଇଟା କନ ରହେବ। ରୁମ୍ ଦେଖ, ଏତେ ମାନେ ଓଲ୍ଡ, ଟିକେ ଓଲ୍ଡ ଷ୍ଟାଇଲ୍ ର, ବାକି ବଢ଼ିଆ ରୁମ୍ ଅଛେ, ଏକ ନମ୍ବର ରୁମ୍। ଏନ୍ତା ରୁମ୍ ପାଇ ନି ପାର। ଟିଭି ଟିକେ ଓଲ୍ଡ ଷ୍ଟାଇଲ୍ ର ଅଛେ, ଏକ ନମ୍ବର ରୁମ୍। ଠିକ୍ ଅଛେ। ତ ମୁଇଁ ଇ ଭିତରେ ପ୍ରାଇସ୍ ମାନଙ୍କର ମାନେ ସବୁ ମାନେ କେତେ କାଣା ପଡ଼ଲା, ଏଟା ଗୁରା ନି ବତେଇ ଆପଣମାନଙ୍କୁ, ତ ଏଛେନ୍ ବତେଇଦେମି। ଆମକୁ ମାନେ ଯିବାର ଆଇବାର କଷ୍ଟ ଆଉ ହୋଟେଲ ବୁକିଂ ସବୁ ଏଟା ମୁଇଁ ଆପଣଙ୍କୁ କହେମି ଏଛେନ୍। ଇଥି ଆମର ଟ୍ରେନ୍ ଟିକେଟ୍ ପଡ଼ିଥିଲା ପର୍ ପର୍ସନ୍ 1400 ଟଙ୍କା ଲେଖା। 1400 ଟଙ୍କା ଲେଖା ଟ୍ରେନ୍ ଆଇବାର ଯିବାର ଦୁଇଟା ଟ୍ରେନ୍ ଟିକେଟ୍ ପର୍ ପର୍ସନ୍ ପଡ଼ିଲା 1400। ଆଉ ମାନେ ଆମର ବସ୍ ଯେନ୍ ହଉଛେ, ବସ୍ ବାଲା, ବସ୍ ଆମର ଦିଲ୍ଲୀ ନୁ ମନାଲି, ଯେନ୍ଟା କି ଆମକୁ ପଡ଼ିଥିଲା ପର୍ ପର୍ସନ୍ କେତେ, 1900 ଟଙ୍କା ଲେଖା, 1900 ଟଙ୍କା ଲେଖା ପଡ଼ିଥିଲା। ଆଉ ଖାନା ପିନା ଟିକେ ମନାଲିରେ ଟିକେ ହାଇ ଫାଇ ଅଛେ, ମାନେ ହାଇ ଅଛେ, ସବୁ କିଛି ଟିକେ ହାଇ ଅଛେ। ଯେନ୍ଟା କି ଆମର ଖାନା ପିନା ହାଇ ଅଛେ, ସବୁ ମାନେ ଟୁରିଷ୍ଟ ଏରିଆ ମାନକେ ପ୍ରାୟ ହାଇ ଥିସି, ମାନେ ଯେନ୍ଟା ଗୋଆ ହଉଛେ, ମନାଲି ହଉଛେ ନା, ବଡ଼ ବଡ଼ ଟୁରିଷ୍ଟ ଏରିଆ ମାନକେ ଟିକେ ପ୍ରାଇସ୍ ହାଇ ଥିସି, ହେଥିର୍ଲାଗି ଟିକେ ମାନେ କଷ୍ଟଟାକେ ଟିକେ ବଜେଟ୍ ବଢ଼ିକିରି ଆସ୍ବା। ଇନୁ ଆମେ ଶିଶୁ ଯିମୁ, ତ ଶିଶୁ ଲାଗି ଆମେ ଗାଡ଼ି ଗୁଟେ କରିଛୁ, ଯେନ୍ଟା କି ମାନେ ଆମକୁ 2500 ଟଙ୍କା ନେବା। ଆଉ ଏଛେନ୍ ସିଜନ୍ ଟାଇମ୍ ପଲେଇ ଯାଇଛେ, ତ ଆଜକା ମାନେ 2500 ହିଁ ଅଛେ, ବାକି ଆଉ 2 ଦିନ ପରେ ବଢ଼ିଯିବା, ଯେନ୍ଟା କି 4800 ହେଇଯିବା। ବେଲେ ମାନେ ପ୍ରାଇସ୍ଟା ଟିକେ ଇନ ମାନେ ମନାଲିରେ ଫ୍ଲକ୍ଚୁଏଟ୍ ହଉଥିସି, ହୋଟେଲ ରୁମ୍ ହଉ, ଗାଡ଼ି ହଉ, ଯାହା ବି ହଉ, ସବୁ ପ୍ରାଇସ୍ଟା ଟିକେ ଫ୍ଲକ୍ଚୁଏଟ୍ ହଉଥିସି, ଉପର ତଲ ଉପର ତଲ ହଉଥିସି। ତ ସିଜନ୍ ଟାଇମ୍ରେ ଏବେ ଟିକେ ବେଶୀ ଥିସି, ଆଉ ବାକି ନନ୍ ସିଜନ୍ ଟାଇମ୍ରେ ଏବେ ବେଲେ ଟିକେ କମ୍ ଥିସି।